ଓମ୍ ସତୀ ସରସ୍ୱତୀ ବାଗ୍ଦେବୀ ଗୋ ମା, ଜୁହାର ଖୋଜୁଛେଁ ତୋତେ, ପଦେ ଆଦେ ମୁଇଁ କହେମି ବୋଲୁଛେଁ, ସାହସ ଦେ ଗୋ ମା ମତେ। ତୋର୍ ଦୟା ବଲେ ମୁରୁଖ ପଣ୍ଡିତ କାଳିଦାସ ମହାକବି, ଇ କଲା ମେଘ ତଲେ ଭାରତ ଭିତରେ ରଖଲେ ମା ଗୋ ଛବି। ତୁଇ ଏ ମା ଦୁର୍ଗା ମା ଗୋ, ତୁଇ ଏ ମା ସରସ୍ୱତୀ, ତୁଇ ଏ ମହାମାୟୀ, ତୋର୍ ଦୟା ହେଲେ ପଦେ ଆଦେ ମୁଇଁ ପାରମି ନ କହି, ପାରମି ନ କହି। ପହିଲା ତ ମୋର୍ ପରିଚୟ ଦେବାର୍ ଲାଗି ଚାହେମି। ନାଁଟା ମୋର୍ ହିମାନ ବାଗ, ବଲାଙ୍ଗୀର ମୋର୍ ଜିଲ୍ଲା, ମୁରିବାହାଲ ମୋର୍ ବ୍ଲକ ହେଲେ, ମୁଇଁ ବାଘେଲ ଗାଁର ପିଲା। ଗାଁର ନାଁ ମୋର୍ ବାଘେଲ, ଗାଁର ନାଁ ମୋର୍ ବାଘେଲ, ମାର୍ ନାଁ ମୋର୍ ଜଗଲଦି ହେଲେ, ମୋର୍ ବୁଆର ନାଁ ଅକିଲ। ଆମ ଘରେ ଦୁଇଟା ପିଲା ଆର୍ ଦୁଇଟା ଟୁକେଲ। ପାଟ୍ ସାଟ୍ ବୋଲେ ବେଶୀ।